Hello guys, welcome to the channel everyone. मैं आपका दोस्त ढुला चांद आपको स्वागत करता हूँ मेरे इस यूट्यूब चैनल में, जिसका नाम है ୱେଷ୍ଟ ଓଡ଼ିଶା ବ୍ଲଗ୍। ଆଉ ଆଜିର ଏ ଭିଡ଼ିଓଟି ସମ୍ବଲପୁରରେ ହେବାର୍ ଲାଗି ଯାଉଛେ, କାହିଁକି ନା ବହୁତ ମୋର ଯୋଉ ଭିଉଅର୍ସ ମାନେ ଅଛନ୍ତି, ସେମାନେ କହୁଥିଲେ କି ସମ୍ବଲପୁରରେ ଭିଡ଼ିଓ ବନାଅ, ନହେଲେ ଓଡ଼ିଆରେ ଭିଡ଼ିଓ ବନାଅ କହିକି। ତ ଆଜିର ଭିଡ଼ିଓଟା ସମ୍ବଲପୁରରେ ବନାମା। ଆଜି ଗୋଟେ ଘରୁ, ମୋ ଘର ଠାନୁ ପାଖେ ଗୋଟେ ପିକନିକ୍ ସ୍ପଟ୍ଟେ ଅଛେ, ଯେନ୍ଟାକି ଲୋକେସନ୍ଟା ପାଖାପାଖି 10 କିଲୋମିଟର ହେବା, ଆରାଉଣ୍ଡ 9 ଟୁ 10 କିଲୋମିଟର ହେବା। ତ ସେନେ ଯିମା। ଜାଗାର ନାଁ ହଉଛେ କୋନାକୁଦ ଆଉ ସାତବଖରା ବି କହେସନ୍, ଯେନ୍ଟାକି ବାଲିଶଙ୍କରାରୁ ପାଖେ ଅଛେ। ତ ସେନେ ଯିମା। ଆଉ ସେଟା ମେନଲି ଗୋଟେ ପିକନିକ୍ ସ୍ପଟ୍ଟେ, ଆଉ ସେନେ ଫଟୋସୁଟ୍ ଲାଗି ଭଲ୍ ସବୁ ଲୋକେସନ୍ ଅଛେ। ତ ସେନେ ଯାଇକି ଜଷ୍ଟ ଦେଖେଇ ଆସବାର୍ ଅଛେ, ନୂଆ ବର୍ଷ ଲାଗି କେନ୍ତା, ସେନେ ପିକନିକ୍ ପ୍ରୋଗ୍ରାମ୍ ଯଦି ହେଇପାରବା ସେନେ ଯିମା। ତ ଭିଡ଼ିଓଟାକୁ ଦେଖୁନ୍ ଆଉ ଚାଲୁନ୍, ଲେଟ୍ ନି କରି ଭିଡ଼ିଓଟାକୁ ଷ୍ଟାର୍ଟ କର୍ମା। ସୋ, ଆମେ ପହଞ୍ଚି ଯାଇଛୁଁ ଏବେ ନଏଦଖଣ୍ଡରେ, ଆଉ ଏଖେନ୍ ଯିବାର ଅଛି ଇନୁ ଆମକେ ସିଆଡ଼େ। ତ ଆକ୍ଚୁଆଲି ଆମେ ତ ରାସ୍ତାଟେ ନି ଦେଖି କେନ୍ ଆଡ଼େ କାଣା ଅଛି, ଫାର୍ଷ୍ଟ ଟାଇମ୍ ଆସୁଛୁଁ। ତ ଇନର୍ ସାଙ୍ଗ ଜଣ ଅଛନ୍ ଆମର୍ ଅଜୟ ଭାଇ, ହାଏ କରିଦଉନ୍। ସେମାନେ ଆମକେ ନେଇକିରି ଯିମେ ଏଖେନ୍, ଆଉ ମୋର୍ ଭାଇ ବି ସାଙ୍ଗରେ ଅଛେ। ତ ଇନୁ ଆମକେ ଚାଲିକି ଯିବାର୍ ଲାଗି ପଡ଼ବା ସିଆଡ଼େ। ଇନେ ଯେତେ ବି ଲୋକେସନ୍ ଦେଖା ଯାଉଛେ ନା, ନୂଆ ବରଷ ଥି ଗୁଟେ ବି ଖାଲି ନି ରହେ, ସବୁନେ ଲୋକ୍ ପୁରା ପେକ୍ ଥିସନ୍। ତ ଯଦି ନୂଆ ବରଷରେ ଆସବାର୍ ଅଛେ, ତ ଟିକେ ଜଲ୍ଦି ଆସବେ, ହେଲେ ଯାଇକରି ଲୋକେସନ୍ ମିଲି ପାରବା, ନାଇହେଲେ ମିଲି ନି ପାରେ। ଆଉ ଆମେ ପାଖାପାଖି ପହଞ୍ଚି ଯାଇଛୁଁ। ତାର୍ ସାଙ୍ଗେ ଇନେ ଆମକେ ଅଜୟ ଭାଇ ଗୁଟେ ପ୍ରାକୃତିକ ଚୁହ୍ଲାଟେ ଦେଖାଲେ, ଯେନେ କି ଆପଣ ଆସିକରି ରାନ୍ଧି ପାରବେ। ଇନେ ଦେଖୁନ୍, ଚୁହ୍ଲା ବନାଇକେ ନି ଲାଗେ, ଡାଇରେକ୍ଟ ରାନ୍ଧି ପାରବେ। ଆଉ ଟିକେ ଦୂର ଅଛେ, ତ ସେନେ ଯିମା ଆମେ। ଲୋକେସନ୍ ତ ଦେଖୁଥିବେ କେତେ ମସ୍ତ ଅଛେ ପୁରା, ସବୁଆଡ଼େ ପୁରା ପଥରରେ ଭରି ରହିଛେ, ଆଉ ଗଛ ବି ଅଛେ। ଆରାମସେ ଖରାରେ ରହିକରି ଆପଣ ରୋଷେଇ କରିପାରବେ ଆଉ ଖାଇପାରବେ। ଇନେ ଆସ୍ଲା ପରେ ଗୁଟେ ଜାଗାରେ ମୁଇଁ ଅଟକି ଗଲି, କାଏଁଯେ କି ଇନର୍ ଯେନ୍ ଅଛେ ଦୃଶ୍ୟଟା, ଯେନ୍ ପ୍ରାକୃତିକ ଦୃଶ୍ୟଟା ଆପଣଙ୍କୁ ବିନା ଦେଖିକି ଆମେ ଯଦି ପଲେଇ ଯିମା, ହେଲେ ଇନେ ଆସି ନି ଆସିକି ଆମର୍ ଲାଭ କାଣା? ସେଥିର୍ଲାଗି ଇନେ ଅଟକି ଗଲି। ଆଉ ମୁଇଁ ଦେଖୁଛେ ସେଟା, ଦେଖୁନ୍, ଇନେ ଦେଖାଯାଉଥିବା ତଲେ ପୁରା ଝରଣା ଭଳିଆ ପୁରା ମସ୍ତ ପଥରରେ ପାଣି ସବୁ ଯାଉଛେ। ପୁରା ସିନେରୀଟା ଦେଖିକି ପୁରା ମସ୍ତ ଭ୍ୟୁ ଯେନ୍ ଅଛେ ନା, ସବୁ ପଇସା ସେଥିରେ। ଆସିକି ଇନେ ଦେଖିଲେ ଦେଲେ ଖୁସି ହେଇଯିବେ ଆପଣ। ତ ସୁଇଚ୍ କରୁଛେ ସିଆଡ଼େ, ତ ସିନ୍ଟା ଦେଖିକି ଏନ୍ଜୟ କରୁ। ସୋ ଗାଇସ୍, ଆମେ ଏବେ ପହଞ୍ଚି ଯାଇଛୁ ଇନେ। ଆଉ ଯେନ୍ ଇନେ ଭ୍ୟୁ ଆସୁଛେ ନା, ପୁରା ଗଜବ, ପୁରା ସୁପର ଗଜବ ପୁରା। ତ ଇନେ ଦେଖିପାରୁଥିବେ ଆପଣ, ଏ ସବୁ ବିଭିନ୍ନ ଗୁମ୍ଫା ସଦୃଶ୍ୟ କିଛି ଅଛେ ଇନେ। ସେଟାକେ ଲୋକମାନେ ସାତ ବଖରା କହେସନ୍। ଆଉ ସେ ଯେନ୍ ଗୁମ୍ଫା ଅଛେ, ମାନେ ପଥର ଭିତରେ ଅଛେ, ପଥର ଭିତରେ ଭିତରେ ସାତଟା ଗୁମ୍ଫା ଅଛେ। ଗୁମ୍ଫା ମାନେ ବାଟ ଟାଇପ୍ର ଅଛେ, ତ ସେଥିର୍ଲାଗି ଇନର୍ ଜାଗାର ନାଁ ହେଇଛେ ସାତ ବଖରା। ଆଉ ମୁଇଁ ଭାବୁଥିଲି ସାତ ବଖରା ଆଉ କୋଣାକୁଦଟା ଗୋଟିଏ କହିକିରି, ବାକି ନାଇଁ, ଏଇଟା ଡିଫରେଣ୍ଟ ଅଛେ। ତ ଫାର୍ଷ୍ଟ ଆମେ ସାତ ବଖରା ଦେଖିନେବା। ଏଖେନ୍ ଆମେ ସାତ ବଖରା ପାଖରେ ଠିଆ ହେଇଛୁ। ଆଉ ଇନେ ଗୁଟେ ଆସିକି ଅଜୟ ଭାଇ କହିଲେ ଯେ ଇନେ ଗୁଟେ ପାଦ୍ ଚିହ୍ନାଟେ ଅଛେ, ଲୋକର ଯେନ୍ତା ପାଦ୍ ଚିହ୍ନାଟେ ଥିସି, ଦେଖୁନ୍ ଏଇଟା। ମୁଇଁ ବ୍ୟାକ୍ କ୍ୟାମେରାରେ ଦେଖୁଛେଁ। ଯେହେତୁ ନା ଇନେ ଆମର୍ ଅଜୟ ଭାଇ ଇନର୍ ପରମାନେଣ୍ଟ ବାସିନ୍ଦା ଆଅନ୍ତ, ପାଖର୍ ଆଅନ୍ତ, ପାଖର୍ ଲୋକ୍ ଆଅନ୍ତ, ତ ସେମାନେ ଜାନିଛନ୍ ଇନର୍ ବିଷୟ ଥି କିଛି, ତ ତାଙ୍କର୍ ମୁହଁନୁ ଶୁନମା ଯେ ଇନେ ଯେନ୍ ପାଦ ଚିହ୍ନଟା ଅଛେ, ସେଟା କେନର୍ ଆଉ ମାନେ ଲୋକମାନେ ସେଥିରେ କାଏଁ ବିଶ୍ୱାସଟେ ରହିଛେ। ସେମାନେ କହେସନ୍ ଯେ ଏଇଟା ହଉଛେ କାଏଁ ଚିହ୍ନ? ଭୀମପାଦ। ଭୀମପାଦ। ତ ଭୀମ ଭଗବାନ ଇ ବାଟରେ ଯାଇଥିଲେ ଆଉ ତାଙ୍କର ଏନେ ପାଦ ଚିହ୍ନଟା ରହିଯାଇଛେ, ତ ସେଟା ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହୁଁଛେ। ତ ଆପଣ ଦେଖିପାରୁଥିବେ, ଏଇଟା ହଉଛେ ସେଇ ପାଦ ଚିହ୍ନଟା, ଯେନ୍ଟା କି ବହୁତ ସାରା ପାଦ ଚିହ୍ନ ସେ ଆଡ଼େ ବି ରହିଛେ, ଯେନ୍ ଆଡ଼େ କ୍ୟାମେରାଟା ଏବେ ଦେଖାଯାଉଛେ, ସେଠି ବି ରହିଛେ। ତ ଆମେ ସିଆଡ଼େ ନି ଯିବା ଏବେ। ଆଉ ଯେନ୍ ଆମର ଏନେ ସାତ ବଖରା ରହିଛେ, ସାତ ବଖରା ଆମେ ଯେନ୍ଟା ଦେଖବାର୍ ଲାଗି ଆସିଛୁ, ସେ ଗୁମ୍ଫା ସଦୃଶ, ସେଟାକେ ଆମେ ଦେଖିନେବା ଏବେ। ଆମେ ଗୁମ୍ଫାର ସାମ୍ନାରେ ପହଞ୍ଚି ଯାଇଛୁ। ଆଉ ମତେ ତ ଗୁମ୍ଫା ଦେଖିକି ଡର ଲାଗିଗଲାନ, କାଏଁଯେ କି ଇଟା ତ ଲେନ୍ଥରେ ବି ସାନ୍ ଅଛେ, ତ ସେନ ମୁଇଁ ପାର୍ ହେଇପାରବି କି ନି, ମୁଟା ଲୋକ୍। ତ ଆମର ଅଜୟ ଭାଇକେ କ୍ୟାମେରାଟା ଦଉଛେ, ସେମାନେ ଆଗରେ ଆପଣଙ୍କୁ ଦେଖିଦେବେ। ତ ଅଜୟ ଭାଇ ଏଖେନ୍ ଆପଣଙ୍କୁ ଦେଖାବେ, ଓକେ। ଆରେ ନି ହୁଆ ଅଜୟ, ଏଇଠି। ଆରାମ ସେ ହେବ, ତମେ ହେତକ୍ ତ ଆସ, କମ ସେ କମ ହେତକ୍ ଆସ। ମତେ ତ ଡର ଲାଗେ। ଏଖେନ୍ ଗୋଡ଼କେ ତଲ୍ ଦି ଛିଙ୍ଗଲେ ଦିଅ। ଆଉ ଏନେ ବସିଯାଅ, ବସଲା ଲେଖେ କର। ଗୋଡ଼ ଛିଙ୍ଗଲେ ଦିଅ ପୁରା। ଚେହେରା ଟିକେ ଦେଖାଅ। ଜୟ ବଜରଙ୍ଗ ବଲି କହ, ଶିବ ଶଙ୍କର। ତଲେ, ତଲେ ଛିଙ୍ଗଲାବ। ଠିକ୍ ଅଛି। ଓ, ହେଇଗଲା, ହେଇଗଲା, ହେଇଗଲା। ମୁଇଁ ଭାବୁଥିଲି ଏଇଟା ମାନେ ମୁଇଁ ଆସି ନି ପାରେ କହିକିରି, ବାକି ଆସି ପାରବେ, ହେଇଯିବା। ପହଞ୍ଚିଲା ପରେ ତଲର ଯେନ୍ ସିନ୍ ଅଛେ, ଦେଖିନୁ, ଏନ୍ତା। ମଟର ସବୁ ପୁରା ମସ୍ତ ଦେଖାଯାଉଛି। ଏଇଟା କେତେ ନମ୍ବର ବଖରା ଏଇଟା? ଏଇଟା 4 ନମ୍ବର, ଏଇଟା 3 ନମ୍ବର। ଏଇଟା ହଉଛେ 3 ନମ୍ବର ବଖରା, ଏଇଟା ହଉଛେ 4 ନମ୍ବର ବଖରା। ତାରପରେ ଏଇଟା 4 ନମ୍ବର ନା? ଏଇଟା 4 ନମ୍ବର ରାସ୍ତା, 4 ନମ୍ବର ଯୋଉ ବଖରା ଥିଲା, 4 ନମ୍ବର ବଖରା ପରେ ଏଇଟା ହେଇଗଲା 5 ନମ୍ବର ବଖରା। 5 ନମ୍ବର ବଖରା ପରେ ତାର ଉପରେ ଆଉ ଗୁଟେ ଅଛେ, ଯେନ୍ଟା ହଉଛେ 6 ନମ୍ବର। ଏଇଟା ହେଇଗଲା 6 ନମ୍ବର ବଖରା ଆଉ ସାତଟା। ସୋ ଗାଇସ୍, ଏବେ ମୁଇଁ 6 ନମ୍ବର ବଖରାରେ ଅଛେ, ଆଉ 6 ନମ୍ବର ବଖରାର ଯେ ଲେନ୍ଥ ଅଛେ, ଦେଖିପାରୁଥିବେ, ବହୁତ ସାନ୍ ଅଛେ ଏନେ, ଯେନ୍ଟା କି ଗୁଟେ ଆଡୁ ଆଉ ଗୁଟେ ଆଡେ କ୍ରସ୍ ହେବାଟା ଟିକେ ପସିବଲ ନୁହେଁ, କାହିଁକି ନା ମୁଇଁ ଟିକେ ବହୁତ ମୋଟା ଅଛେ, ଆଉ ଛୁଆ ଲୋକ ପାରବେ ଏନେ ପହଞ୍ଚି କରି। ତ ନେକ୍ସଟ ଭ୍ୟୁ ଲାଗି, ନେକ୍ସଟ ବଖରାର ଭ୍ୟୁ ଲାଗି ମୁଇଁ ଆପଣଙ୍କୁ ଯେନ୍ ମୋର କ୍ୟାମେରା ଅଛି ସେଟା ମୋର ଭାଇକେ ଦଉଛେ, ଆଉ ସେ ଆପଣଙ୍କୁ ନେକ୍ସଟ ଭ୍ୟୁଟା ଦେଖେଇଦବ। ହଁ। ତ ଦେଖିପାରବେ, ଏଇଟା ଆମର ଲାଷ୍ଟ ବଖରା, ଯେନେ 7 ନମ୍ବର ବଖରା କୁହାଯାଇସି। ତ ଦାଦା ତ ସେଟାରେ ପାର୍ ହେଇ ନି ପାରଲେ କି ଆମେ ବି ପାର୍ ହେଇ ନି ପାରୁ ଜାନସି। ବହୁତ ଛୋଟ ଛୁଆ ଗୁରା ପାର୍ ହେଇ ପାରବେ, ଆମର ପଛେ ବହୁତ ଅଛନ୍, ଦେଖି ପକଉନ୍। ହାଏ କରିଦେ। ଦେଖିପାରବେ ତ, ଦେଖେଇ ଦଉଛେ ଆମକେ 7 ନମ୍ବର ବଖରାଟା। ଆକ୍ଚୁଆଲି ତାର ଲେନ୍ଥଟା ବହୁତ ସାନ୍ ଅଛେ, ତ ଏନେ ଆମର ଛୋଟ ଭାଇ ମାନେ ଅଛନ୍, ଯେନ୍ ମାନେ କି କହୁଛନ୍ ଆମେ ପାରିଦେମୁ, ତ ଆମେ ଦେଖମା ସେମାନେ ପାରୁଛନ୍ କି ନାଇଁ ଯେ। ଓକେ। ଆମର ବଖରା ଦେଖୁଥିବେ, ସେନେ ଲେନ୍ଥଟା କେତେ ଅଛେ ଯେ, ଆଉ ସେନେ ଆମର ଭାଇ ଛୁଆ ଗୁଟେ ପାର୍ ହେବାର୍ ଲାଗି ଚେଷ୍ଟା କରୁଛନ୍, ଆଉ ଇଟା ସଫଳ ପୂର୍ବକ ସେମାନେ ପୁରା ପାର୍ ହେଇଗଲେ। ବାବୁ, ହାଏ କରିଦେ ଟିକେ, ହାଏ କରିଦେ। ତ ଦେଖୁଛନ୍, କେନା ତ ନା? ସୌଭାଗ୍ୟ, ସୌଭାଗ୍ୟ ତନ୍ତୀ ବାବୁ ସଫଳ ପୂର୍ବକ 7 ନମ୍ବର ବଖରାଟା ଅତିକ୍ରମ କରି ସାରିଛନ୍ତି। ଚେହେରା ଦେଖା।